ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍, ଜୁହାର। ଏଇ ମୋର୍ ଚ୍ୟାନେଲ୍ ଆରତୀ ପାଣିଗ୍ରାହୀ କଳାହାଣ୍ଡି ଭ୍ଲଗ୍ସକେ ଆପଣମାନକେ ଆଉ ଥରେ ସ୍ୱାଗତ କରୁଛେଁ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ରନ୍ଧାବଢ଼ା ମୋର୍ ଷ୍ଟାର୍ଟ ହେଇଗଲା। ଆଉ ଦେଖନ୍, ଇଟା ମୁଇଁ ଚିକେନ୍ ରାନ୍ଧୁଛେଁ, ଆଉ ଛୁଆମାନେ ଇଟା କ୍ୟାରମ୍ ଖେଲୁଛନ୍। ଇଟା ମୋର୍ ଦିଅରର ଛୁଆ, ଝିଅ, ଆଉ ଇଟା ମୋର୍ ପୁଅ, ସାନ୍ ପୁଅ। ଦୁଇ ଜଣ କ୍ୟାରମ୍ ଖେଲୁ ଖେଲୁ ଇଟା ଖିକ୍ରି ଖେଲି କରି ଦୁଇ ଜଣ ଇଟା ଲାଗୁଛନ୍, ଆର୍ କ୍ୟାରମ୍ର କଏନ୍ ମନକେ ଇଟା ଫିଙ୍ଗା ଫୁଙ୍ଗି ହଉଛନ୍। ସାଙ୍ଗେ ସାଙ୍ଗେ ଖେଲୁଥିସନ୍, ସାଙ୍ଗେ ସାଙ୍ଗେ ଲାଗୁଥିସନ୍, ସାଙ୍ଗେ ସାଙ୍ଗେ ମିଶି ବି ଯାଏସନ୍ ଦୁଇ ଭାଇ ଭଏନ୍। କିଏ କାହାକେ ଛାଡ଼ି କରି ରହି ନାଇଁ ପାରନ୍, ବାକି ଯେତେ ଝଗଡ଼ା ଲାଗଲେ କି ପିଟାପୁଟି ହେଲେ ବି ଦୁଇ ଭାଇ ଭଏନ୍। ବାକି ମୋର୍ ଗୁଣ୍ଡା ଟିକେ ତାକେ ଡରାସି, ଆଉ ସେ ବଡ଼ ହେଲେ ବି ତାକେ ଟିକେ ଡରସି। ଫ୍ରେଣ୍ଡସ୍, ମୋର୍ ସାନ୍ ଭଉଣୀ ଜଣେ ମତେ ମେସେଜ୍ କରିକରି କହିଛନ୍ ଯେ ଦିଦି, ତୁମର୍ ଲାଇଫଷ୍ଟାଇଲ୍ ବିଷୟରେ କିଛି କହେବ ବୋଲିକରି। ମୋର୍ ଲାଇଫଷ୍ଟାଇଲ୍ ବିଷୟରେ ମୁଇଁ ଆପଣମାନକେ କାଣା କହେବି? ଆପଣମାନେ ଡେଲି ମୋର୍ ଭ୍ଲଗ୍ରେ ଦେଖୁଛନ୍ ମୋର୍ ଲାଇଫଷ୍ଟାଇଲ୍ କାଣା। ମୋର୍ ଲାଇଫଷ୍ଟାଇଲ୍ ପୁରା ବହୁତ ସିମ୍ପଲ୍। ଆଉ ଆପଣମାନେ ତ ସବୁଦିନ ଦେଖୁଛନ୍ କେନ୍ ଟାଇପ୍ର ଲାଇଫଷ୍ଟାଇଲ୍ ମୋର୍। ଆଉ ମୁଇଁ କାଣା ଅଧିକା କହେବି ମୋର୍ ଲାଇଫଷ୍ଟାଇଲ୍ ବିଷୟରେ? ମୋର୍ ଲାଇଫଷ୍ଟାଇଲ୍ ବିଷୟରେ ମାନେ ମୋର୍ ପିନ୍ଧା ଓଢ଼ା, ମୋର୍ ଘର୍ ଦୁଆର୍, ମୋର୍ ଷ୍ଟାଟସ୍ ବାଟସ୍ କେନ୍ ହିସାବରେ ରହେବାର୍ କଥା, ସେଟା ତ ଆପଣମାନକେ ମୁଇଁ ସବୁଦିନ ଦେଖଉଛେଁ ମୋର୍ ଭ୍ଲଗ୍ରେ। ଆଉ କାଣା ମୁଇଁ ଅଧିକା କହେବି? ତ ଫ୍ରେଣ୍ଡ, ଦେଖନ୍, ଚିକେନ୍ ମୁଇଁ ଇଟା ରାନ୍ଧୁଛେଁ, ଦେଶୀ ଚିକେନ୍ ଇଟା, ଦେଶୀ କୁକୁଡ଼ାର। ଆଉ ଇଟା ମୁଇଁ କଷିଦେଲି ନା। ଚିକେନ୍ର ରେସିପି ତ ଆଗରୁ ମୁଇଁ ଦେଇ ସାରିଛେଁ, ସେଥିର୍ ଲାଗି ଆପଣମାନଙ୍କର ସାଙ୍ଗେ ଆଜିର ଚିକେନ୍ ରେସିପିଟା ସେୟାର ନାଇଁ କରବାର୍। ଆଉ ଆଜି ମୁଇଁ ଦେଶୀ ଚିକେନ୍ର ଝୋଲ୍ ବନେଇଛେଁ, ଦେଖନ୍। ଆଉ ରାନ୍ଧି ବି ସାରଲି ନା। ଏବେ ମୁଇଁ ଆପଣମାନଙ୍କର ସାଙ୍ଗେ ମୁନଗା ଶାଗ୍ର ରେସିପି ଟିକେ ସେୟାର କରୁଛେଁ, ଆପଣମାନେ ଟିକେ ଦେଖନ୍। ଆଉ ଦେଖନ୍, ଇଟା ହଉଛେ ମୁନଗା ଶାଗ୍। ବାଛି ବୁଛା କରି ଦେଖନ୍, ଇଟା ମୁଇଁ ସଫା କରିଦେଲି। ଆଉ ରାନ୍ଧଲା ପରେ ଏଟା ଗାଁକେ ଯାଇଥିଲେ ଆଜ୍ଞା, ତ ଆଣଲେ ଟିକେ ଯେ ମୁଇଁ ଏଇଟା ବନଉଛେଁ। ବାସି ରହିଗଲେ ଭଲ୍ ନାଇଁ ଲାଗେ ଇ ଶାଗ୍, ତ ସେଥିର୍ ଲାଗି ସାଙ୍ଗେ ସାଙ୍ଗେ ବନେଇ ଦଉଛେଁ। ଫ୍ରାଏ ପ୍ୟାନ୍ ବସାଲି, ସେନ ସୋରଷ ତେଲ୍ ଟିକେ ଦେଲି। ତେଲ୍ ଅଧିକା ନାଇଁ ଲାଗେ ଶାଗ୍ରେ। ତ ତେଲ୍ ଗରମ ହେଲା ପରେ ସେନ ମୁଇଁ ସୋରଷ 1 ଚାମୁଚ ପକେଇଦେଲି। ସୋରଷକେ ଟିକେ ଫୁଟବାକେ ଦଉଛେଁ। ସୋରଷ ଫୁଟିଗଲା ପରେ ସେନ ଶୁଖ୍ଲା ମରିଚ ଦୁଇଟା ଦେବି ଆଉ ରସୁଣ ଦେବି। ରସୁଣ ଟିକେ ଅଧିକା ପକାଲେ ବହୁତ ବଢ଼ିଆ ଲାଗ୍ସି ଫ୍ରେଣ୍ଡ, ସେଥିର୍ ଲାଗି ମୁଇଁ ଇନ ରସୁଣ ଟିକେ ଅଧିକା ଦେଇଛେଁ ଆଉ ଦୁଇଟା ଶୁଖ୍ଲା ମରିଚ ଦେଲି। ରସୁଣକେ ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାକେ ଦଉଛେଁ। ରସୁଣ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା ପରେ ଇନ ମୁଇଁ ପତଲା ପତଲା କରି କାଟି କରି ରଖିଥିଲି ପିଆଜ୍, ସେ ପିଆଜ୍କେ ଦଉଛେଁ। ପିଆଜ୍ ଟିକେ ଅଧିକା ଆପଣମାନେ ବି ଦେବେ ଆଉ ମୁଇଁ ବି ଦଉଛେଁ। ଆଉ ପିଆଜ୍କେ ବି ମୁଇଁ ଗୋଲ୍ଡେନ୍ ବ୍ରାଉନ୍ ହେବା ଯାଏଁ ମୁଇଁ ଫ୍ରାଏ କରିବି। ପିଆଜ୍ ଗୋଲ୍ଡେନ୍ ବ୍ରାଉନ୍ ହେଇଗଲା, ଆଉ ଶାଗ୍କେ ଧୋଇକରି ରଖିଥିଲି, ଆଉ ସେଟାକେ ମୁଇଁ ପକେଇ ଦଉଛେଁ ସେନ। ଶାଗ୍ ପକାଲା ପରେ ଟିକେ ସେଟାକେ ମୁଇଁ ଭାଜି ଦଉଛେଁ, ଓଲଟା ପଲଟା ଟିକେ କରିଦଉଛେଁ। ତଲେ ପିଆଜ୍ ଅଛେ ଯେହେତୁ, ସେଥିର୍ ଲାଗି ବୋଲିକରି ଟିକେ ଭାଜି ଦେଲା ପରେ ସେଟାକେ 1 ମିନିଟ୍ ଲାଗି ସେଟାକେ ଘୋଡ଼େଇ ଦଉଛେଁ। ଇ ଶାଗ୍କେ ବେଶୀ ସମୟ ଆପଣମାନେ ନାଇଁ ଭାଜିବେ କି ବେଶୀ ସମୟ ନାଇଁ ସିଝାବେ, ଅଳ୍ପ ସମୟ ସିଝାବେ। ତ 1 ମିନିଟ୍ ହେଲା ପରେ ଢକନ୍ ଖୋଲିଦେଲି, ଅଳ୍ପ ଟିକେ ସିଝିଗଲା ନା। ପୁରା କଅଁଳିଆ ପତର୍ ଥିଲା, ସେଥିର୍ ଲାଗି ଜଲ୍ଦି ସିଝିଲା ଏଇଟା। ବେଶୀ ସିଝିଗଲେ କଷା କଷା ଲାଗ୍ସି, ଟିକେ ପିତା ପିତା ଟାଇପ୍ ଲାଗ୍ସି, ତ ସେଥିର୍ ଲାଗି କମ୍ ସମୟ ହିଁ ଏଟାକେ ସିଝାବାକେ ପଡ଼୍ସି। ଆଉ ଗ୍ରୀନ୍ ଗ୍ରୀନ୍ ଦିଶୁଥିଲେ ଏକା ବଢ଼ିଆ ଲାଗ୍ସି, ବେଶୀ ସିଝିଗଲେ ଭଲ୍ ନାଇଁ ଦିଶେ ତାର୍ କଲର୍ ବି। ତ ଫ୍ରେଣ୍ଡ, ଦେଖୁନ୍, ଏଟା ଟିକେ ହେଇଗଲା ନା। ଏବେ ମୁଇଁ ସେନ କୋରି କରି ରଖିଥିଲି ନଡ଼ିଆ, ଆଉ ନଡ଼ିଆ କୋରାକେ ଟିକେ ସେନ ପକେଇ ଦଉଛେଁ। ନଡ଼ିଆ କୋରା ପକାଲା ପରେ ଏବେ ମୁଇଁ ସେନ ସ୍ୱାଦ ଅନୁସାରେ ନୁନ୍ ଦଉଛେଁ। ନୁନ୍ ଦେଲା ପରେ ଭଲ୍ କରି ଟିକେ ଏଟାକେ ଭାଜିଦେବି, ଓଲଟା ପୋଲଟା ଟିକେ କରିଦେବି। ମୁନଗା ଶାଗ୍‌କେ ସ୍ପେଚୁଲାରେ ଯଦି ଆପଣମାନେ ଭାଜବେ ବେଲେ ଭଲ୍ କରି ଭାଜି ନାଇଁ ହୁଏ। ଆଉ ଏଇଟା ହଉଛେ ମ୍ୟାଗି ଚାମଚ। ମ୍ୟାଗି ଚାମଚ ଦେଇକରି ଯଦି ଆପଣମାନେ ମ୍ୟାଗି ଚାମଚ ସାହାଯ୍ୟରେ ତାର ଶାଗ୍‌କେ ଯଦି ଭାଜବେ ବେଲେ କେତେ ବଢ଼ିଆ ହେଇକରି ବିଛି ହେଇଯାଏସି। ଆଉ ସବୁ ମୁନଗା ଶାଗ୍ ଟିକେ ଲଟକି ଲଟକି ଯାଏସି, ଟିକେ ଢେଣା ଢେଣା ହେଇଯାଏସି, ତ ସେଥିର୍ ଲାଗି ବୋଲିକରି ମ୍ୟାଗି ଚାମଚ ଯଦି ଆପଣମାନେ କରବେ ବେଲେ ପୁରା କେତେ ବଢ଼ିଆ ହେଇକରି ବିଛି ହେଇକରି ଭାଜି ହେସି। ତ ଫ୍ରେଣ୍ଡସ୍, ଦେଖୁନ୍ କେତେ ବଢ଼ିଆ ହେଇକରି ପୁରା ଭାଜି ହେଇଗଲା। ଫ୍ରେଣ୍ଡସ୍, ଆଗରୁ ତ ନଡ଼ିଆ କୋରା ମୁଇଁ ଦେଇଥିଲି ନା ଶାଗ୍‌ରେ, ଆଉ ସେଟା ଟିକେ ସିଝିଗଲା। ନୁନ୍ ଆଉ ଶାଗ୍‌ରେ ନଡ଼ିଆ କୋରା ସିଝିକରି ତାର ଫ୍ଲେଭର ବହୁତ ବଢ଼ିଆ ଆଏସି, ତ ଆଗରୁ ସେଥିର୍ ଲାଗି ବୋଲିକରି ମୁଇଁ ଦେଲି। ଆଉ ଏଇଟା ସିଝିଗଲା ନା, ଶାଗ୍ ବି ରେଡ଼ି ହେଇଗଲା ନା, ଲାଷ୍ଟରେ ଆଉ ଟିକେ ନଡ଼ିଆ କୋରା ଦେଇକରି ମୁଇଁ ଏଇଟା ଟିକେ ଉଲ୍ଟି ପୁଲ୍ଟି କରି ଟିକେ ଭାଜିଦେଲି। ତ ଫ୍ରେଣ୍ଡସ୍, ରେଡ଼ି ହେଇଗଲା ମୁନଗା ଶାଗର ଭଜା। ଆଜିର୍ ମୋର୍ ମୁନଗା ଶାଗର ଭଜା ଆପଣମାନକେ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ମୋର୍ ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ସାଇଡ଼୍‌ରେ ଥିବା ବେଲ୍ ଆଇକନ୍‌କେ ଦାବି ଦେବେ, ଯାର୍ ଦ୍ୱାରା ମୋର୍ ନୂଆ ଭିଡ଼ିଓର ନୋଟିଫିକେସନ୍ ସବୁ ଆପଣମାନଙ୍କର ପାଖରେ ପହଞ୍ଚବା। ତ ଠିକ୍ ଅଛେ, ଦେଖା ହେମା ନେକ୍ସଟ ଭିଡ଼ିଓରେ। ନମସ୍କାର।